12:45 ବଜେ ଯିବାର କର। 12:30। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ ଇହାଦେ ଜଷ୍ଟ ଦେଖିଲେ କ୍ରିଷ୍ଣା କେନ୍ତା କାନ୍ଦୁଥିଲା, ବହୁତ ହି ଜିଦ୍ଦି ହେଇଗଲାନ ଏଥର। ମାନେ ସେ ଯେନ୍ଟା ଧରବା ନା ଧରବା, ଆଉ ତାନୁ ଯଦି ସେଟା ନେଇଯିବ ନା ବେଲେ ସେ ହେନ୍ତା ବହୁତ ହି ଜିଦ୍ଦି କରିକିରି କାନ୍ଦସି। ଆଉ ଇଟା ଆମେ ବାହାରଲୁ ଆମର୍ ଘରକେ ଯିବାର୍ ଲାଗି। ଟାଇମ୍ ହେଇଯାଉଥିଲାନ ଇହାଦେ 11:30 କି 12, ହେନ୍ତା 12 ଆଡ଼କେ ହେଇଯାଇଥିଲାନ ବାଗି ଲାଗୁଛେ। ତ ସକାଲେ ଯେନ୍ 9 ବଜିଆ ଥି ଯିମୁ ବୋଲୁଥିଲୁ, ବାକି କିନି ଟ୍ରେନ୍ ଦେଖଲୁ ଯେ ସେଟା କିନି 2-2:30 ବଜକେ ଥିଲା। ତ ଏତେ ଜଲ୍ଦି ଯାଇକରି କାଁ କର୍ମା, ସୋଝ ହେନ ବସବାରେ, ଆଉ ଛୁଆ ସାଙ୍ଗେ ହେନ୍ତେ ବି ବହୁତ୍ ମାନେ ପରେଶାନ ହେବାର୍ କେ ପଡ଼ସି। ଛୁଆ ଇଆଡ଼୍ ସିଆଡ଼୍ ପଲଉଥିବା, ଚାଲଲା ଛୁଆକେ ତ ରଖି ନାଇଁ ହୁଏଥାବେ। ତ ହେଥିର୍ ଲାଗି କିନି ବଢ଼ିପୁର ଯାଇକରି ଦୁଃଖ ପାଇବାର୍ ଠୁ ଭଲ୍ ଏ କି ଆମେ ଟାଇମ୍ ଥି ଯିମା ବୋଲି। ବାକି ଫିର୍ ବି ଆମକୁ ବହୁତ ଟାଇମ୍ ସେନ ଅଟକିବାର୍ କେ ପଡ଼ଲା। ତ ଏଇଟା ଦେଖୁନ୍, ମହାରାଜ ଆମକୁ ନେଇ ଛାଡ଼ଲେ ଏଇଟା। ଆଉ ବସ୍ ଇଟା ଲାଗିଥିଲା, ଏ ବସ୍ଟା ଇହାଦେ 12:30 ବଜକେ ଛାଡ଼ବା ଲେଖେ ଲାଗୁଛେ, ଘଣ୍ଟେ କି 45 ମିନିଟ୍ ଲାଗ୍ସି ପହଞ୍ଚିବାର୍ ଲାଗି। ତ ଦେଖୁନ୍, ଇଟା ବସ୍ ଷ୍ଟାଣ୍ଡ ଆମେ ପଲେଇ ଆସିଲୁନ। ଆଉ ଇଟା 12:30 ବଜେ ଇଟା ବସ୍ଟା ଛାଡ଼ବା। ତ ଆଗକେ ଟ୍ରେନ୍ ଫିର୍ ଅଛି ଆମର୍ 3 ବଜେ ଆଡ଼କେ। ଲେଟ୍ ହେଇ ହେଇ 3, 4, 5 ବି ବଜି ଯିବା, ତାର୍ କିଛି ଠିକନା ନାଇନ। ତ ଚଲୁନ୍ ଫିର୍ ଭିଡିଓକେ କଣ୍ଟିନ୍ୟୁ କରୁନ୍। ମହାରାଜ କହୁଥିଲେ କି ମୁଇଁ ରାୟଗଡ଼୍ ନୁ ଛାଡ଼ି ଆସ୍ମି, ଗାଡ଼ି ବସେଇକରି ଆସ୍ମି ବୋଲି। ଫିର୍ ମୁଇଁ କହେଲି କି ସୋଝ କାଏଁ ବେକାର୍ ଥି ଯିବ ନାଇଁ କାଏଁ, ଇନୁ ଫିର୍ ଭାଡ଼ା ଦେଇକରି ଯିବ, ଫିର୍ ଆଏଲା ବେଲେ ଭାଡ଼ା ଦେବ, ବେକାର୍ ଖର୍ଚ୍ଚା ହେବା। ଆଉ ସେନ ଫିର୍ କେତେ ଟାଇମ୍ ଲାଗ୍ବାଟା ବି ଠିକନା ନାଇନ। ଆଜକାଲ୍ ଟ୍ରେନ୍ ମାନେ ନା ତାର୍ ବହୁତ ଲେଟ୍ରେ ଚଲୁଛେ, ତ ହେନ ଯଦି ଲେଟ୍ ହେଇଯିବା ବେଶୀ ବେଲେ ତାକର୍ ଫିର୍ ଆଏବାର୍ କି ଇଆଡ଼େ ବସ୍ ନାଇଁ ପାନ୍ନ। ତ ବେକାର୍ ସୋଝ ଯିବି ଆଏବି କହେଲି, ଆମେ ତାହାକୁ ଫିର୍ ନାଇଁ ଯାଅ, ଥେଇ ଦିଅ କହେଲି। ତ ଦେଖୁନ୍, ଏଟା ରିଙ୍କି ଭିଡିଓ ଟିକେ ଟିକେ କରିଛେ, ଏଟା ପୁଲ୍ର ରାସ୍ତା ଏ। ଘଣ୍ଟେ ପରେ ପହଞ୍ଚିଲା ବାଦ ନାଇଁ କହୁନ ଯାହା ଦୁଃଖଟି ପାଇଛୁଁ ଯେ, ଆଗକି ଆପଣମାନେ ଦେଖିବେ ଭିଡିଓରେ କାଣା ହେଇଛେ ଯେ କାଣା ନାଇଁଟା। ଆଉ ଇଟା ଦେଖୁନ୍, ମୋର୍ ମା ମୁଇଁ ବସିଥିଲୁ, କ୍ରିଷ୍ଣା ଶୁଇ ପଡ଼ିଥିଲା ଇ ଟାଇମ୍ରେ। ତାପରେ ଆମେ ଇନ ବାଇପାସ୍ ରୋଡ ଗୁଟେ ଅଛି ରାୟଗଡ଼ର, ସେନ ଉତରି ଗଲୁ, ଏଇଟା ଅଟୋରେ ବି ବସି ଗଲୁ ଦେଖୁନ୍। ଆଉ ବାଇପାସ୍ ରୋଡରୁ ମାନେ ଯେନ୍ ବସ୍ ଷ୍ଟାଣ୍ଡରୁ ନାଇଁ କେଁ, ବସ୍ ଷ୍ଟାଣ୍ଡରୁ ଯାଅ କି ତୁମେ ବାଇପାସ୍ରୁ ଯାଅ, ଯେନ୍ ଆଡ଼ୁ ବି ଗଲେ ଯିବ ନା ଅଟୋ ନେଇକରି ରେଲୱେ ଷ୍ଟେସନ୍ କି ଜଣକ 30 ଟଙ୍କା ଲେଖା। ଆମେ ଆଏସୁଁ ରାୟଗଡ଼ରୁ, ସରି, ରାୟଗଡ଼ ନାଇଁ, ସରିଆରୁ ରାୟଗଡ଼କେ 50 ଟଙ୍କା ଲେଖା, 50 ନାଇଁ, 60 ଟଙ୍କା ଲେଖା, 60 ନେଲା ଏଇଥର। ତ 60 ଟଙ୍କା ଲେଖା ସେଟା ଜଣକ, ଆଉ ଇନୁ ଫେର୍ 30 ଟଙ୍କା ନେସି ବସ୍ ଷ୍ଟାଣ୍ଡନୁ ରେଲୱେ ଷ୍ଟେସନ୍କେ। ତ ଏଟା ଆସିକିରି ଦେଖୁନ୍, ୱେଟିଂ ରୁମ୍ ଯେନ୍ ଅଛି, ହେନ ବଇଛୁଁ ଯେ ବଇଛୁଁ। ମୁଇଁ ତ ଝାଙ୍କେ ଶୁଇ ବି ପଡ଼ଲି। ଇନ କିନି ନାନୀର ଦାଦା, ମାନେ ମାହିର ବଡ଼ ମାମୁଁ ନାଇକେଁ, ତାଙ୍କର୍ ଇନ ଦୁକାନ ଅଛି। ତ ସେ ଦାଦା ନାଇକେଁ ଇନ ଆମକୁ କହିଦେଇଥିଲେ, ଇନ ନାଇଁ ତ ରିଜର୍ଭେସନ୍ କଲେ ଯାଇକିରି ଇନ ବସନ୍ ଲେଖେ ଲାଗୁଛେ। ତ ସେ କହିଦେଇଥିଲେ ବେଲେ ଆମେ ଇନ ବସଲୁଁ ଘାଏ। ତ କ୍ରିଷ୍ଣାକେ ରଖି ନାଇଁ ହଉଥି, ବହୁତ୍ ହଇରାଣ କରୁଥିଲା। ଦେଖୁନ୍, ଦେଖତେ ଦେଖତେ ଟାଇମ୍ ହେଇଗଲା ଇଟା 5:30 ହେବା, 5:16 ହେଇଛେ। ତ ଇହାଦେ କିନି ଟ୍ରେନ୍ ଆସ୍ବା 5:30 ବଜେ। ଆମେ ପହଞ୍ଚିଲୁନ କେତେବେଲୁ କହେମି, ଆମେ ପହଞ୍ଚିଲୁନ ଇନୁ 1-1:30 ବଜେ ପହଞ୍ଚିଲୁନ, ଆଉ 5, 5:30 ତକ୍ ଇନ ଟାକିଛୁଁ। ଆଉ ଏତ୍କି ଟାଇମ୍ ଭିତରେ କ୍ରିଷ୍ଣା ଯାହା ହଇରାଣ କରିଛେ, ସେଟା ଆଉ କାଣା କହେମି। ଦେଖୁନ୍, ଇଟା ଆମେ ଟ୍ରେନ୍ ବସଲୁ ଆଉ ଆମେ ସ୍ଲିପର ବୁଗିରେ ବସିଛୁଁ। କ୍ରିଷ୍ଣା ସାଙ୍ଗେ କିନି ପସେଞ୍ଜର ନିକେ ଯିବାର୍ କେ, ମାନେ ପସେଞ୍ଜର ବୁଗି ଯେନ୍ଟା, ଜେନେରାଲଟା, ସେନକେ ଯାଇ ନା ପାରଲୁ, ତ ହେଥିର୍ ଲାଗି ନା ଚଢ଼ି ଗଲୁ। ଆଉ ଦେଖ, ଫେର୍ ଝାରସୁଗୁଡ଼ାନେ ଯଦି, ଇଟା କାଁ କହେସନ୍ ଯେ, ଟ୍ରେନ୍ ଟିକେ ଜହ ବେଲ୍ ରୁକବା ବେଲେ ଆମେ ଫେର୍ ଚେଞ୍ଜ କରିଦେମୁ ଭାବୁଛୁଁ। ଆଉ ହେନ୍ତା ତ ଜେନେରାଲର ଟିକଟ୍ କଲା ହେଇଛେ, ବାକି ରିଜର୍ଭେସନର କରା ନାଇଁ। ଆଉ 5:30, 6 ବଜି ଗଲା ଇଟା ଟ୍ରେନ୍ ଆଏବାର୍ କେ। ଇଟା କ୍ରିଷ୍ଣା ଦେଖ। ଆଉ ଯେତେବେଲେ ଆମେ ଇଟା ସ୍ଲିପର ବୁଗିକେ ଚଢ଼ଲୁ ନା, ଟିଟି ଆଉ ଯେନ୍ ଥିଲେ ସେ ଆମକୁ ଭେଟଲେ, ସେ କହିଲେ କି ନାଇଁ, ଆଉ ପଛଆଡ଼କେ ଜେନେରାଲ ନିକେ ପଲେଇ ଯାଅ ବୋଲି। ତ ଟ୍ରେନ୍ ଛାଡ଼ିଦେଲା, ଯେନ୍ ଲାଗି କି ଆମେ କିନି ପଛଆଡ଼କେ ଯେଇ ନା ପାରଲୁ। ତ ଆମେ ତାହାକୁ କହିଲୁ କି ନାଇଁ, ଚଢ଼ି ଯାଉଛୁଁ, ଝାରସୁଗୁଡ଼ାରେ ଫିର୍ ଚେଞ୍ଜ କରିଦେମା ନ କହିକିରି। ତ ସେ ହଁ କହିଲେ, ଆଉ ତାପରେ ଆମେ ଚଢ଼ଲୁ। ଆଉ ଦେଖୁନ୍, ଇଟା ଟ୍ରେନ୍ ଛାଡ଼ଲାନ, ଆଉ ହେନ୍ତା ତ ବହୁତ ଜଲ୍ଦି କିରି, ବେଲପାହାଡ଼ ତକ୍ ନା ବହୁତ ଜଲ୍ଦି ପହଞ୍ଚେଇ ଦେଲା, ପୁରା ଫଟ୍ ସେ, ମାନେ ଅଧା ଘଣ୍ଟା ବି ନାଇଁ ଲାଗିଥିବା। ବେଲେ ଆମେ ଭାବୁଛୁଁ କି ନାଇଁ ଗା, ଲେଟ୍ରେ ଆଏଲା ଯେ କାଁ ହେଲା, ବହୁତ ଜଲ୍ଦି ପହଞ୍ଚାବା ବୋଲି। ବାକି ନେଇକେ, ଝାରସୁଗୁଡ଼ା, ବେଲପାହାଡ଼ରୁ ଆଗ୍କେ ଯେନ୍ ଇବ୍ ନେଇକେ, ଇବ୍ ନ ଯେନ୍ ଠିଆ କରିନେଲା ଯେ ରେ ବୁଆ, ଘଣ୍ଟେ 2 ଘଣ୍ଟା ହେଇଯାଇଥିବା କେଁ ବୋଲଛେଁ, 2 ଘଣ୍ଟା, 1.5 ଘଣ୍ଟା ହେନ୍ତା ଠିଆ କରିଦେଲା ଯେ କହୁଛନ୍, ପୁରା ପାଗଲି ହେଇଯାଇଛୁଁ। ବସବାରଟା ରାୟଗଡ଼େ ତ ବଇଛୁଁ ଯେ ବଇଛୁଁ କହ, ତାପରେ ଟ୍ରେନ୍ ଥି ବି ବସି ବସି ପୁରା ଅଧା, ପୁରା ନାଇଁ କହୁନ ପାଗଲ୍ ଲାଗିଗଲାନ। ତ ବେସ୍, ଆଉ ଯିବାର୍ କେ ଆମର ପହଞ୍ଚିବାର୍ କେ ରାଏତ୍ ହେଇଯାଏସି। ଦେଖୁନ୍, ଏଟା ରାଏତ୍ ତ ହେଇଗଲାନ। ଆଉ ଏଇଟା ବୋଧେ ଝାରସୁଗୁଡ଼ା ନିହି ଆସେ। ଦେଖୁନ୍, ରାଏତ୍ ହେଇଗଲାନ। ଇବନ ଠିଆ ହେଲା କି ତେହାର ରାଏତ୍ ହେଇଗଲା, ଝାରସୁଗୁଡ଼ା ନାଇଁ ଆଇଥି ନ। ତ ଏଇଟା କେନ୍ସି ନେ ଠିଆ ନାଇଁ ହଉଥି। ଆଉ ଇଟା ପସେଞ୍ଜର ହେଇକିରି ଆଉ ନାଇଁ ଯିବାର୍ କିନି, ଏକ୍ସପ୍ରେସ୍ ହେଇକିରି ଯାଉଛି। ତ ମଝିଥି କେତେଟା ଷ୍ଟେସନ୍ ନେ ଠିଆ ନାଇଁ ହେବାର୍। ଇଟା ଆମେ ଦେଖୁନ୍ ଝାରସୁଗୁଡ଼ା ଇଟା ପହଞ୍ଚି ଗଲୁନ ବୋଧେ। ଝାରସୁଗୁଡ଼ା ଷ୍ଟେସନ୍ ଆଏ ଲେଖେ ତ ଲାଗୁଛି, ଭଲସେ ନାଇଁ ଜାନବାର୍, ଜନା ନାଇଁ ପଡୁଥି। ଆଉ ଏଇନା କ୍ରିଷ୍ଣା କିନି ଟ୍ରେନ୍ ଭିତରେ ବି ତାର ବଦମାସି ଚାଲିଥିଲା। ହଁ, ଝାରସୁଗୁଡ଼ା ଆଏ ଦେଖୁନ୍ ଇଟା। ଆଉ ଇନ ଅଟକିଲୁ। ଆଉ ଇନ ମୋର୍ ସବସ୍କ୍ରାଇବର ଯୋଡ଼େ ଭେଟ୍ ଘାଟ ହେଇ ପଡ଼ଲେ, ତାକର୍ ସାଙ୍ଗେ ଘାଏ ଭେଟ୍ ଘାଟ ହେଲି। ଆଉ ଇଟା ଦେଖୁନ୍ ଆମର୍ ଗାଁ ବି ପଲେଇ ଆସଲା, ମାନେ ଗୋଡ଼ପୋଷ୍ଟ ଷ୍ଟେସନ୍। ତ ଇଟା ଟିକେ ସ୍ଲୋ କରିଥିଲା ଗାଡ଼ି ଯେନ୍ ଠିଆ ହେବାର ଆଗରୁ, ତ ଆମେ ଇଟା ସବୁ ବହରେ ବୁହରା ପକେଇଛୁଁ, ମାନେ ଯାହା ଯାହା ଥିଲା। ତାପରେ କ୍ରିଷ୍ଣା ମୋର୍ ବାପା ନେଇ ଆଇସଛନ୍ ଆଉ ଟେମ୍ପୁ ବି ଆମେ ଡାକିଛୁଁ। ଟେମ୍ପୁ ବି କହିଦେଇଛ ପୁରା, ସେ ଭିତରେ ଆଡେ ଯାଇକି। କେନ୍ ଆଡ଼େ ଯିମା? କେନ୍ ଆଡ଼େ ଯିମା କି ବୋଲ? ତୁଇ ଆଉ ରିଙ୍କି ଗୁଟେ ଧର, ଆଉ ଏଟା ମତେ ଦିଅ। ରିଙ୍କି ଇଟା ହେଟା ଧରବା ନା? ହେଟା ରିଙ୍କି ତ ହେଠୁ ଲାବାରଟା ଧରବା। ଚଲ। ଚଲ ନବ ଖସର। ଏଇଟା ବି ଧରିବୁ। ଚଲ, ଧର। ଧରୁଛେ ବେଲେ ଚଲ, କିଛି ପ୍ରୋବ୍ଲେମ୍ ବି ନାଇଁ। ମାନେ ଭିଡିଓ ଥି ନି ଆନ ବଲସନ୍। ଆଉ ଛୁଆ ପିଲା ଧରିଥିବ ଆଉ ଯେତେ ଯେତେ ବେଗ୍ ହେଲେ ନାଇଁ କେଁ ବଡ଼ା କଷ୍ଟେ ନେଇ ଆନି ହେସି। ଆଉ ଇଟା ତ ଆଏଲା ବେଲେ ମୋର୍ ମା ଆଉ ଆଏଲେ ଯେ ମୁଇଁ କଥା ନାଇଁ ଶୁନଲି, ଗଲା ବେଲେ ବହୁତ କଥା ଶୁନବି ମୁଇଁ ମୋର୍ ମହାରାଜନୁ। ଆଉ ବହୁତ କଥା କହେବେ ମତେ, କେତେ ବେଗ୍ ଧରସ, କେତେ ଏଖେନ୍ ଆଉ ନାଇଁ ଆସେଁ ବୋଲି ଭାବୁଥିଲ କି କେନ୍ତା କାଣା ହେନ୍ତା। ବାଟ୍ ଗୁଟା ମତେ କହେତେ କହେତେ ଯିବେ ଇଟା। ମୁଇଁ ଭାବୁଛେଁ ଅଧା କପଡ଼ା ଥୁଇ ନେମି ଆମର୍ ଘରେ, ଆଉ ଯିମି ବୋଲି। ଫେର୍ କେବେ ଗୁଟେ ମୋର୍ ମା ଆଉ ଯିବେ ବୋଲେ ନେଇ ନେବେ ନ। ତ ହେନ୍ତା ହେସି, ମା ଡରବାର୍ କେ ବି ପଡ଼୍ସି ଘାଏ ଘାଏ, ସେ ବୁହିବେ କି ନି ବେଲେ ଇ ଲୋକ୍ କଥା ଶୁନବ କେତନି ଟି। ତ ଦେଖୁନ୍, ଇଟା ଆରେ ଦିନର୍ ନେକ୍ସଟ ଡେର ଭିଡିଓ ଥିଲା ସକାଲୁ ସକାଲୁ, ଆଉ ମୁଇଁ ଦିନେ ଦୁଇ ଦିନ ଛାଡ଼ିକିରି ଭିଡିଓ କଣ୍ଟିନ୍ୟୁ କରିଥିଲି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଇଟା ଆମର୍ ଆସବାର୍ ଇଟା 2 ଦିନ ହେଇଗଲାନ। ଆଜ୍ 28 ତାରିଖ, ଆମେ ଆସିଥିନୁ 26 ତାରିଖ। ଭିଡିଓଟା ଟିକେ ଲେଟ୍ରେ ଯାଉଛି, ଆଉ ମଝିରେ ମୁଇଁ ଦିନେ ଦୁଇ ଦିନ ଗ୍ୟାପ୍ କରିଦେଲି ଭିଡିଓ ଦେବାର୍ ଥି, ତ ସେଥିଲାଗି ଭିଡିଓଟା ଲେଟ୍ ହେଇଗଲା। ତ ଇହାଦେ ସକାଲର ଟାଇମ୍ ହଉଛି 6:30, 7 ବଜିଥିବାନ। ଉଠବାର୍ ଟାଇମ୍ କି ନି 5 ବଜେ ଉଠଲୁନ, କ୍ରିଷ୍ଣାକେ ମୋର୍ ବାପା ଉଠେଇକିରି ପଲେଇ ଗଲେ, ତ ବଢେ ପୁର ଉଠିଛୁଁ। ଆଉ କାମ ବୁତା କିଛି ନି ହୁଏ, ରିଙ୍କିଟା ଘର୍ ବନ୍ଧଉଛେ, ତ ମୁଇଁ ଇହାଦେ ଦୁଆର ବନ୍ଧାମି, ମା ଆଉ କ୍ରିଷ୍ଣା ଯାଇଛନ୍ ବୁଲି। ଚାଲୁନ୍ ଫେର୍ ଆଜିର ଭିଡିଓଟା ଇନ ଷ୍ଟାର୍ଟ କର୍ମା। ଭିଡିଓ ଭଲ୍ ଲାଗ୍ବା ବେଲେ ଲାଇକ୍ ଟେ କରବେ, ଚ୍ୟାନେଲରେ ନୂଆ ବେଲେ ସବସ୍କ୍ରାଇବ୍ କରବେ, ସେୟାର କରବେ। ଭାବୁଥିଲି କି ଜର୍ଣ୍ଣି ଭିଡିଓଟା ଖାଲି ଦେମି ବୋଲି, ଲେକିନ୍ ବହୁତ ଛୋଟ୍ଟେ ଥିଲା, ତ ହେଥିଲାଗି ମୁଇଁ ଭାବଲି କି ଏଥିରେ କିଛି ବ୍ଲଗିଂ ବି ଆଡ଼୍ କରିଦେସି। ଆଉ ହେଥିଲାଗି ବ୍ଲଗିଂ ବି ଆଡ଼୍ କରିଦଉଛେଁ। ଦେଖୁନ୍, ଏଟା କିନି ଆମର୍ ଘରକେ ଆସଲି, 2 ଦିନ ଗଲା, ତାର୍ ପରର୍ ଭିଡିଓ ଏ। ଏଟା ଘର୍ ଦୁଆର ବନ୍ଧା ଛତ୍ରା ମୁଇଁ କରୁଥିଲି। ଆଉ ଏଟା ଉପରେ ମୁଇଁ ଆସିଛେଁ ଉପରକେ, ଆଉ ଭଏସ୍ ଓଭର ଦଉଛେଁ, ତ ଗାଡ଼ି ମଟର ମାନେ ଯାଉଛେ, ତ ସେଥିଲାଗି ଟିକେ ଆବାଜ ଶୁଭୁଥିବା। ତ ଦେଖୁନ୍, ଏଟା ମୁଇଁ ବନ୍ଧା ଚତ୍ରା କରିଦଉଛେଁ। ଆଉ ଠୁଠି ବାଢ଼ନ୍ ଗୁଟେ ଥିଲା, ମୋର୍ ମା କହୁଥିଲା ବନ୍ଧାବୁ ବୋଲି, ମୁଇଁ କହିଲି ମୁଇଁ ନାଇଁ ପାରେ, ହେତେ ଲୁଇ ମୋର୍ ଅଣ୍ଟା ବହୁତ୍ ଟେ ପେନ୍ ହେସି, ତ ହେଥିଲାଗି ମୁଇଁ ଏଇଟା ଇ ବଡ଼୍ ବାଢ଼ନ୍ ଥି ବନ୍ଧଉଛେଁ। ଆଉ ମୋଟା ଲୋକ୍ ଟିକେ ଲାଗ୍ସି ନାଇଁ କେଁ, ମାନେ ବେଶୀ ଟିକେ ଲୁଇ ନାଇଁ ହୁଏ ଦେଖବ। ଆଘୁ ପାରୁଥିଲି, ଏଥର ଟିକେ ନାଇଁ ପାରେ। ଏ, କାଏଁ ଝଡ଼ଉଛୁ ଆମ୍? ତ ଇନ କିନି ସେ ବାବୁ ନେଇକେ ଆମର୍ ଘର୍ ପାଖର୍ ଯେନେ ଆସିଛେ, ସେ ପିଲା ଏଇଟା ଆମ୍ ଝଡ଼ଉଛେ, ତ ମୁଇଁ ଗାଏଲ୍ ଦଉଥିଲି ତାହାକେ, ଛୋଟ୍ ଛୋଟ୍ ଆମ୍ ମାନେ ଝଡ଼େଇ ପକଉଛେ। ଏ ବାବୁ, ନାଇଁ ଝଡ଼ା, ନାଇଁ ଝଡ଼ା, ହେଁ। ତ ମା ଇଟା ବୁଲେଇ ନେଇଥିଲା କ୍ରିଷ୍ଣାକେ, ଆଉ ଆସ୍ଲାନ, ଆଉ ମୁଇଁ ଇଟା ବନ୍ଧା ଚତ୍ରା କରିଦଉଛେଁ। ଆଉ ତାପରେ ବନ୍ଧି ଚତ୍ରି କରି ଖୁରି କିନା ମଜା ଧୁଆ ଯେନ୍ଟା ବି କର୍ମି। ବେଶୀ ଭିଡିଓ କରି ନାଇଁ ହୁଏ, ମା ଘରେ ହେଲେ କାଣା ବେଶୀ ଭିଡିଓ କରବ? ଯେନ୍ଟା ମୁଇଁ କର୍ସି, ବରକଷା କରବାର୍ କେ ପଡ଼୍ସି କାମ୍ ବୁତା ଭିଡିଓ ଲାଗି। ତ ହେଥିଲାଗି ମୁଇଁ ସବୁଦିନ ଭିଡିଓ ନାଇଁ କରି। ଆମେ 26 ତାରିଖ ଆଇଲୁ, ଦେଖ, 26, 27, 28, 29, 30 ତାରିଖ ଆମେ ବିହାଘର ଗଲୁ। ଇଥିର୍ ଭିତରେ ମୁଇଁ ଖାଲି 2 ଦିନ ହିଁ ଭିଡିଓ କରିଥିଲି। ସିଢ଼ି ଚଢୁଛେ ଦେଖୁନ୍, କ୍ରିଷ୍ଣାକେ, ଉତ୍ପାତ ଛୁଆକେ। ଆଟୋ, କି ଆଟବା? ନାଇଁ ଯା, ପଡ଼ି ଯିବୁ। ଇମା ପଡ଼ବା ଲୋ। ଆ, ଆ ବେଟା, ଆ। ଆ, ମୋର୍ ରାନୀ ରେ, ମୋର୍ ସୁନା, ପଲେଇ ଆସ୍ବା ଯେ ମୋର୍ ନିକେ। ନାଇଁ। ନାଇଁ କହିଲେ ବା। ତ ଇଟା ଉତ୍ପାତ ଲାଗିଛେ ତାର୍ ବୁଆ ବୁଆ ନା କହୁନ। ଯେନ୍ ଉତ୍ପାତ ଛୁଆ ଯେଟା। ଅଧା ବନ୍ଧେଇଛେଁ, ଖୁଲକେ ନି ବନ୍ଧେ। ରିଙ୍କି ଧରବା ହେଲେ ଯେ ବନ୍ଧେଇ ହେବା, ନହେଲେ ଇ ସିଢ଼ିକେ ଟପ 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 ଚଢ଼ି ଯାଉଛି ଗୁନ୍ଦରୁ। ହଁ, ଏଇ ଦେ ନିନି ଦେଖ ଯା। ଏନେ ବସିକରି ନିନି ଦେଖ ଯା। ଆଉ ଆଜକା ମୋର୍ ନାନୀ ଦାଦା ବି ଆସବେ। ମୋର୍ ନାନୀ ଦାଦା ମାନେ ମୋର୍ ମାର ମା ବାପା। ଆଉ କାଏଲକା ବିହାଘର ଯିମୁ ବୋଲି ଭାବୁଛୁଁ। ବାକି କାଏଲ ଯଦି ଯିମୁ ବେଲେ ବସ୍‌ରେ ଯିମୁ। ଆଉ ମୋର୍ ବାପା କହୁଛନ୍ କି, ଆଉ ଗୁଟେ ଏନ୍ତା କାରଣ ଥିଲା ଯେନ୍ଥିର୍ ଲାଗି କି ମୋର୍ ବାପା ନାଇଁ ଯାଏ କହୁଥିଲେ। ଆଉ ବାକି ଇହାଦେ ମାନିଛନ୍, ଯିବି କହୁଛନ୍। ତ ମୋର୍ ବାପା କହୁଛନ୍ କି ଗାଡ଼ିଟେ କର୍ମା, ଆଉ କାଏଲ ନା ଯାଇକରି 30 ତାରିଖ ଦିନ ହିଁ ଯିମା ବୋଲି। ତ ଦେଖୁଁ କାଣା ହଉଛେ ଯେ। ଅଧା ଖୁଇଲ୍ ବନ୍ଧେଇଥିଲି, ଅଧା ନାଇଁ ବନ୍ଧେଇଥି, ତ ଇଟା ଅଧାକେ ଫିର୍ ମୁଇଁ କ୍ରିଷ୍ଣାକେ ଛାଡ଼ି ଆଇଲି ଆଉ ଫିର୍ ବନ୍ଧଉଛେଁ। କ୍ରିଷ୍ଣା ବହୁତ ଖୁସ୍ ଅଛେ, ବାକି ମାହିକେ ଖୁଜୁଛେ ଘାଏ ଘାଏ, ଆଉ ମାହି, ମାହି, ମାହି କରୁସି। ଆଉ ଇଟା ମୋର୍ ବାପାକେ ବି ଇଟା ଅଚିହ୍ନାର୍ ତ ନାଇଁ କରେ କାହାକେ, କେନ୍ସି ନିକେ ବି ନୂଆ ଜାଗାକେ ଯିବ କି ନି ବୋଲେ ସବକର୍ ନିକେ ଯାଏସି। ମୋର୍ ବାପା ନୁ ଛାଡ଼ବାର୍ ନାଇଁ ଇଟା। ସେ ଯେତେବେଲେ ଘରକେ ଆଏସନ୍ ନେଇକେ ଦାଦା, ଦାଦା କରିକିରି ପାପ ହେଇଯାଉଥିସି, ଆଉ ଗଲେ ଫେର୍ କାନ୍ଦସି। ତ ହେନ୍ତା। ଆଉ ରିଙ୍କି ପୁରା ଖିଆଲ୍ ରଖୁଛେ କ୍ରିଷ୍ଣାର। ତାକେ ଯେନ୍ଟା ମୋର୍ ଲାଗି ବେଶୀ ମେନ୍ ଜିନିଷ୍ ଏ ଖାନା ପିନା କରାବାରଟା, ସେଟା ରିଙ୍କି କରିଦଉଛେ। ବହୁତ ବଢ଼ିଆ ସେ ଖୁଏଇ ପିଏଇ ଦେସି ରିଙ୍କି କ୍ରିଷ୍ଣାକେ। ସେରେଲାକ୍ସ ନୁ ନେଇକିରି, ବିସ୍କୁଟ୍ ନୁ ନେଇକିରି, ଭାତ୍ ନୁ, ତାର୍ ବେଲେ ନେଇକେ ପୁରା ଖାଏସି। ଯେତ୍କି ସେ ଗୁଲିଥିମି କି ଯେତ୍କି ଭାତ୍ କରିଥିମି କିନି ସବୁ ଖାଏସି। ତ ହେଇଟା ଗୁଟେ ମତେ ବହୁତ ଭଲ୍ ଲାଗ୍ସି କି ଚଲୋ, ମୋର୍ ଶିବା ବି ଜଣେ ମାନେ କ୍ରିଷ୍ଣାକେ ଖୁଏଇ ପାରୁଛେ। ମୋର୍ ମା ବି ନାଇଁ ପାରେ ଖୁଏଇ, ମୋର୍ ମା ବି ଖୁଆଲେ କିନି ନାଇଁ ଖାଏ, ବାକି ରିଙ୍କି ଭୁରେଇ ଭୁରେଇ କରି ଖୁଏଇ ଦେସି। ତ ଦେଖୁନ୍, ଇଟା ଖୁରି କିନା ମାଞ୍ଜି ଦଉଛେଁ। ଆଉ ଆପଣମାନେ ଭାବୁଥିବେ ଇଟା କାହାର ଶାଢ଼ୀ ଏ ବୋଲି, ତ ଇଟା ମୋର୍ ମାର ଶାଢ଼ୀ ଏ। ଇଟା ବି ମୁଇଁ ଅନଲାଇନ୍‌ରୁ ହିଁ ପରଚେସ୍ କରିଥିଲି, ଆମାଜନ୍‌ରୁ। ବାକି ମୋର୍ ମା ଲାଗି କରିଦେଇଥିଲି। ମା କହିଥିଲା ଏନ୍ତା ଶାଢ଼ୀ ଗୁଟେ କରିଦେବୁ ବୋଲି, ତ ମୁଇଁ କରିଦେଇଥିଲି। ତ ମୁଇଁ କିଛି ବି ଡେଲି ୟୁଜ୍ ଶାଢ଼ୀ ନାଇଁ ଆନି ଦେଖ, ଖାଲି କ୍ରିଷ୍ଣାର ଟିକେ ବେଶୀ କରି ଆନିଛେଁ। ଛୁଆମାନେ ତ ହେନ୍ତି ବି ଦୁଇ ଖଣ୍ଡ ତିନି ଖଣ୍ଡ ପଲଟାବ, କେତେବେଲେ ବାନ୍ତି କରବା, କେତେବେଲେ କାଣା କରବା ବେଲେ ହେଥିର୍ ଲାଗି ତାରଟା ଟିକେ ବେଶୀ ଧରିକିରି ଆଇଛେଁ। ମୋର୍ ଲାଗି ମୁଇଁ ବେଶୀ ନାଇଁ ଆନି, ଖାଲି ଦୁଇ ତିନି ଖଣ୍ଡ ସମ୍ବଲପୁରୀ ଧରିଛେଁ, ସୋର୍ସଟା ବି ନାଇଁ ଧରି, କାଁଜେ ପିନ୍ଧବ ନାଇଁ, ଚକମକଟା ପିନ୍ଧବ ନାଇଁ, ଧରବ କାଁଜେ କହେଲି। ଆଉ ବିହା ବର୍ତି ସମ୍ବଲପୁରୀଟା ମାନେ ଦେସି ଅଛେ ବେଲକେ ହେଟା ଧରିକିରି ଆଇଛେଁ, ନାଇଁ ଥିଲି ଆଉ କାଣା ଯେନ୍ତାଟା ହେଲେ ତ ଧରିକିରି ଆଇଥିତି। ତ ଦେଖୁନ୍, ଇଟା ମଞ୍ଜା ଧୁଆ କରିଦେମି, ତାପରେ ରନ୍ଧା ବଢ଼ା ବି ଯେନ୍ଟା ଟିକେ ମିକେ କରମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ଭିଡ଼ିଓକେ ବେଶୀ ଲମ୍ବା ନାଇଁ କରେଁ ବୋଲି ଭାବୁଥିଲି, ବାକି କହେତେ କହେତେ ବହୁତ ଲମ୍ବା ହେଇଯାଇଛେ। ତ ଆପଣମାନଙ୍କର ଟାଇମ୍ ଫେର୍ ହେବା କି ନାଇଁ ହେବା ପୁରା ଦେଖବାର୍ ଲାଗି କିଏ ଜାନେ, ବାକି 5-6 ମିନିଟ୍ ତକ୍ ହେଲେ ତ ଲୋକ୍ ଦେଖସନ୍। ଆଉ ଏଭରେଜ୍ ଭ୍ୟୁଟା ନେଇକେ ମୋର୍ ଥିସି, ୱାଚ୍ ଟାଇମ୍‌ଟା 5-6 ମିନିଟ୍ ଯଦି ଲଙ୍ଗ୍ ଭିଡ଼ିଓ କରସି ବେଲେ। ଆଉ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍‌ଟେ କରବେ, ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ସେୟାର କରବେ। ତ ଦେଖୁନ୍, ଇଟା କିନି କଲିଆ ପଟପଟ ହେଇଥିଲା ସବୁ ଖୁରିକିନା, ଚୁଲ୍ହିଥି, ଗ୍ୟାସ୍ ସରି ଯାଇଛେ ମୋର୍ ମା ଘରର୍, ତ ଚୁଲ୍ହିଥି ରନ୍ଧା ହେଇଛେ, ତ ସବୁ କଲିଆ ହେଇଯାଇଥିଲା, ତ ସେଟାକେ ସବୁ ରେଗଡ଼ି ରେଗଡ଼ି ମୁଇଁ ମାଞ୍ଜିଛେଁ। ଆଉ ତାପରେ ନେଇକିରି ରଖିଦେବି। ଇନ କ୍ରିଷ୍ଣା ଖେଲୁଥିଲା ରିଙ୍କି ସାଙ୍ଗେ, ତ ମତେ ଆରାମସେ କାମ୍ କରବାର୍‌କେ ଇଟା ମିଲିଛେ। ଆଉ ଯେନ୍ ଦିନ ଆମେ ଆସ୍ଲୁ, ତାର୍ ଆରେ ଦିନ ମୋର୍ ମା ଇଟା ଘସା ଲିପା କରୁଛେ ଜିନିଷ୍। ଦେଖୁନ୍, ଘସିଛେ ଠାନ୍‌କେ, ଫିର୍ ଆଉ ଚାପେ ଘସୁଛେ, ଧୁଇଲ୍ ଧୁଇଲ୍ ଲାଗଲା କହିକିରି। ଆଉ ସବୁଆଡ଼େ ଆଜ୍ ଘସା ଲିପା କରିକିରି ଆଜ୍ ଆମଗୁଣି ଖାଏବେ। ଆମଗୁଣି ଆମର୍ ଇନ ଚୈତ୍ ମାସେ ଯେନ୍ ଡେମୁଲ୍ ପୂଜା ନାଇଁ କରସନ୍ କେଁ, ହେ ଦିନେ ଏକା ଖାଏସନ୍। ଆଜକା ଆମର୍ ଇନ ଡେମୁଲ୍ ପୂଜା ବି ଏ, ମୋର୍ ଦାଦା ନାନୀ ବି ଆଜକା ଆସୁଛନ୍। ଆଉ ଗ୍ରାମଶ୍ରୀ ପୂଜା କରସନ୍। କେତେ ଲୋକ୍ ବୁଝସନ୍ ବି ଆର୍ ନାଇଁ ବି ବୁଝନ୍ କେତେ ଲୋକ୍, ହେଥିର୍ ଲାଗି କହିଦଉଛେଁ। ଆଉ ଆଜକା ଆମର୍ ଘରେ ଇନ ଆମଗୁଡ଼ି ଖାଉଛନ୍। ଦେଖୁନ୍, ମୋର୍ ମା ଏଟା ପୂଜା ପାଠ କରବାର୍ ଲାଗି ସବୁ ରେଡି କଲାନ। ଆଉ ସିଆଡ଼େ ଭାତ୍ ବସାଲା ହେଇଛେ। ଆଉ ତାପରେ ମୁନଗା ଆଲୁ ଆଉ ମାଖନ୍, ମୁନଗା ଆଲୁ ଆଉ ମାଖନ୍ ଫୁଲ୍ ଆନି ଦେଇଛନ୍ ଗୁଟେ ବହୁଟେ, ତ ସେଟାକେ ଆମେ ପିଠା ବାଗିର୍ କରିକିରି ତାପରେ ଏକେ ସାର୍ ନାସ୍ତା କରାହେବା, ସରି, ଏକେ ସାର୍ ଖାନା ଖାଏମୁ। ଆଉ କାଣା ନାସ୍ତା କରବ? 12 ତ ଏଥର, ନାଇଁ, ନାଇଁ, 11 ବଜବା ଏଥର। ଆଉ ମୋର୍ ନାନୀ ଦାଦା ବି ଆସୁଛନ୍ ଇହାଦେ, ରାଉରକେଲା ନାଇଁ, ରାଜଗାଙ୍ଗପୁର ନ ଉତରିଛନ୍, ତ ସେନୁ ବସ୍ ଥି ଆସବେ। ତ ଦେଖୁନ୍, ଇଟା ମୋର୍ ମା ଝୁଣ୍ଟି ଲେଖିଛେ, ରଙ୍ଗୋଲି କାଟିଛେ, ସବୁ ଫୁଲ୍ ପାନ ସବୁ କରିଛେ। ଆଉ ମୋର୍ ମା କିନି ଯାହା ବି ପୂଜା କରସି, ମତେ ଲାଗ୍ସି କି, ମାନେ, ମତେ ଲାଗ୍ସି କାଣା, ପ୍ରାୟ ଯେତେ ଲୋକ୍ ବି କରସନ୍ ପୂଜା ପାଠ, ଯେନ୍ଟା ବି ମାନସନ୍, ସବୁ ନୀତି ନିୟମ ଥି କରସନ୍। ବାକି ମତେ ମୋର୍ ମା କେ ବି ଲାଗ୍ସି କି ମୋର୍ ମା ଯାହା ବି ପୂଜା ପାଠ କରସି, ଯେନ୍ଟା ବି କରସି ନା, ବହୁତ ମେହନତ ସେ ଆଉ ବହୁତ ଶ୍ରଦ୍ଧା ଥି କରସି। ଆଉ ଆମକୁ ଯେନ୍ତା ହଥଉ ଝୁଟି ନି କାଟ୍ଲେ ହେଲେ କାଁ ହେବା କି କାଣା, ହେନ୍ତା ଟାଇପ୍ର ନାଇଁ, ମୋର୍ ମା ସବୁ କରସି। ଆଉ ଝୁଟି କାଟି କରି ତାପରେ ଯେନ୍ତା ପୂଜା କରବାର୍ ହେନ୍ତା ପୂଜା କରସି। ଆମେ ତ କେତେବେଲେ କେନ୍ତା ଧୂପ୍ ବି ନାଇଁ ଦେଖଉଁ କି କେତେ ଅଙ୍ଗରା କର୍ମି ବୋଲି କରି, ବାକି ନାଇଁ, ମୋର୍ ମା କିନି ଜୁଏ ନାଇଁ ଥିଲେ ବି କିନି ସେ ବହୁତ୍ଟେ ଯୁଗାଡ଼ ପାତି କରି କରି କରସି। ମତେ ଭଲ୍ ଲାଗ୍ସି ଏଟା ମୋର୍ ମାର ପୂଜା କରାଟା। ଆଉ ମତେ କିନି ମୁଇଁ ଯଦି ଯେନ୍ ଦିନ ପୂଜା ନାଇଁ କରିଥିମି, ମୋର୍ ମା ବି କରିଥିବା ନା, ତ ମତେ ଲାଗ୍ସି କି ନାଇଁ, ମୋର୍ ମା ପୂଜା କଲେ ବି ତ ଚଲ୍ବା, କାଏଁଯେ ମୋର୍ ମା ତ ମୋର୍ ଲାଗି ହିଁ ମାଙ୍ଗିଥିବା କି ନାଇଁ, ମୋର୍ ଛୁଆ ଭଲ୍ ଥାଉ, ଆମର୍ ସମସ୍ତେ ଭଲ୍ ଥାଉନ୍, କ୍ରିଷ୍ଣା ଭଲ୍ ଥାଉ ବୋଲିକରି। ତ ହେଥିର୍ଲାଗି ହେନ୍ତା ଲାଗ୍ସି ମତେ କେନ୍ତା ଯେ, ଆପଣମାନେ ବତାବେ ଲାଗ୍ସି କି ନାଇଁ ଆପଣମାନଙ୍କୁ, ଆପଣମାନଙ୍କର୍ ମା ଲାଗି। ମତେ ହେନ୍ତା ଲାଗ୍ସି କି ମୋର୍ ମା କରିଛେ ମାନେ ଆମର୍ ମାନଙ୍କର୍ ଲାଗି ବି ମାଙ୍ଗିଥିବା କହିକିରି। ତ ଏଇଟା ମୋର୍ ମା ଏଇଟା ପୂଜା କରିଛେ ଦେଖୁନ୍। ମୋର୍ ବାପା ଥିଲେ ମୋର୍ ବାପା କରସନ୍ ଏନ୍ତା ପୂଜା ମାନେ, ନୂଆଖାଇ ପୂଜା ହେଲା, ଏନ୍ତା ପୂଜା ହେଲା, ତ ମୋର୍ ବାପା ନାଇନ ବେଲେ ମୋର୍ ମା କରିଦଉଛେ। ଆଉ ତାପରେ ଏଇଟା ମୁଇଁ ମାଖନ୍ ଫୁଲ୍ ଗୁଟେ ବହୁଟେ ଆନି ଦେଇଥିଲେ, ତ ଏଇଟା ସବୁ ସଫା କରୁଛେଁ। ଇଥିରେ କିନି ଟିକେ ଟିକେ କଲା କଲା କାଏଁ କାଏଁଟା ପୋକ୍ ବାଗିରଟା ଥିଲେ, ପୋକ୍ ମାନେ ହେନ୍ତା ନାଇଁ, ସବୁଥି ନାଇଁ ଥି, କେନ୍ଥି କେନ୍ତା ଥିଲେ, ତ ସେଟାକେ ମୁଇଁ ବାଛି ଦଉଛେଁ, ବାଛିକିରି ଅଲଗେଇ ଦେମି, ଆଉ ତାପରେ ଯେନ୍ଟା ଭଲ୍ ଥିବା ସେଟାକେ ପିଠଉ ଦେଇକରି ଚକେଲ୍ କର୍ମା। ବହୁତ ଦିନ ହେଇଗଲାନ ନାଇଁ ଖାଇବାର, ସିଜନ୍ ଥି ଖାଇଲେ ହେସି, ମାନେ ମିଲସି ଖାଇଲେ। ବାକି ଇଟା କିନି ଆମର୍ ଇନ ବାଏର୍ କରିଛନ୍, ଆଉ ସେ ବହୁ ସେ ବାଏର୍କେ ଜୁଗସନ୍, ତ ସେ ବହୁ ଆନି ଦେଇଥିଲେ ଇଟା। ତ ଦେଖୁନ୍, ଇଟା ମୋର୍ ନାନୀ ଦାଦା ବି ପଲେଇ ଆସ୍ଲେ 12 ବଜେ, ଇନ ବସ୍ ଥି ଆଇଲେ, ଇଟା 12 ବଜି ଗଲାନ। ତ ଇଟା ଜୁହାର୍ ଜୁହୁରି କରୁଥିନୁ, ମୋର୍ ଦାଦା ବହୁତ୍ ଟି ଶୁଖି ଯାଇଛେ। ଆଉ ଆପଣମାନେ ତ ଜାନିଛନ୍, ଯେତ୍କି ଯେବେ ବି ମୁଇଁ ଆଏସି, ମୋର୍ ଦାଦା ନାନୀ ଆଏସନ୍ ହିଁ ଆଏସନ୍ ମତେ ଦେଖବାର୍ ଲାଗି। ମୁଇଁ ପଛେ କେଭେ ଯାଇ ନାଇଁ ପାରେ, ବାକି ମୋର୍ ନାନା ଦାଦା ସବୁବେଲେ ଆଏସନ୍। ଆଉ ଇଟା ତ ବିହା ଲାଗି ଆଇଛନ୍, ଶିବର ବିହା ଲାଗି। ତ ଇମାନେ 28 ତାରିଖ ଆସ୍ଲେ, ଆଉ ଆମେ 29 ତାରିଖ ଯିବାର୍ ଥିଲା, ହେଲେ ନାଇଁ ଗଲୁ, 30 ତାରିଖ ଆମେ ଯିମୁ। ତ ଦେଖୁନ୍, ଇଟା ମୁଇଁ ପିଠଉ ଥି ମୁଇଁ ଦେଇଛେଁ କଡି ଟିକେ, ଆଉ କଡି ଟିକେ ଦେଲେ ବି ବହୁତ ଭଲ୍ ଲାଗ୍ସି। ଆଉ ମୋର୍ ମା ମାଖନ୍ ଫୁଲ୍ ଧୁଇ ଧୁଆ କରି କାଟି କାଟି ଦେଇ ଦଉଛେ। ମସଲା ଟିକେ ଥିଲା, ତ ସେଟାକେ ମୁଇଁ ଇନ ଦେଇ ଦଉଛେଁ। ମୋର୍ ଆଉ ଗୁଟେ ଚ୍ୟାନେଲ୍ରେ ଆପଣମାନଙ୍କୁ ଆଉ ଗୁଟେ ଭିଡିଓ ମିଲବା ଏଚକା, ତ ଆପଣମାନେ ସେ ଭିଡିଓକେ ବି ଦେଖିବେ। ତ ବାସ୍, ଇଟା ସବୁ ଦେଇଦେଲି, ହଲ୍ଦି, ମିର୍ଚା ଗୁଣ୍ଡା, ଯେନ୍ ଯେନ୍ଟା ବି ଦେବାର୍ କଥା ମୁଇଁ ଦେଇ ଦଉଛେଁ ଦେଖୁନ୍। ଆଉ ମସଲା ବି ଟିକେ ଦେଇ ଦେଇଥିଲି। ତ ଇଟା ବହଲ୍ କରିକିରି ମୁଇଁ ଏନ୍ତା ଘାଣ୍ଟିକିରି ମସ୍ତ ଫୁଲ୍କେ ପିଠଉ ଥି ସାନି ଦେମି। ଆଉ ତାପରେ ତାୱାରେ ଭଜା କରିଦେମି। ଇଟା ଗୁଟେ ଚକେଲ୍ କଲେ ବି ହେସି, ଫାଲେ ଫାଲେ ଖାଇନିଅ, ବାକି ମୁଇଁ ଛୋଟ୍ ଛୋଟ୍ ଭଜା କରିନେମି, ଯେନ୍ତା କି ସବକେ ଗୁଟେ ଯୁଡ଼େ ଲେଖା ହେବା, ଦୁଇ ଦୁଇଟା ବୋଲୁନ୍ ତ, ଦୁଇ ଦୁଇଟା, ତିନ୍ ତିନ୍ଟା। ତ ଦେଖୁନ୍, ଇଟା ବହୁତ ଟେଷ୍ଟି ଲାଗ୍ସି। ଆଉ ଯାହା ହେଲେ ବି ଫ୍ରେଶ୍ ଜିନିଷ୍ ଖାଏବ ନା, ତ ଅଲଗା ନ ଟେଷ୍ଟ ଥି, ତ ବହୁତ ଟେଷ୍ଟି ବି ଲାଗୁଥିଲା। ତ ବାସ୍, ଇଟା ଥିଲା ଆଜିର ଭିଡିଓ। ଆଉ ଭଲ୍ ଲାଗଲା କି ନି ବତାବେ, ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ। ରଖୁଛେଁ, ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ଟାଟା।